ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଏଇଟା ଦେଖୁନ୍, ସକାଲୁ ସକାଲୁ ଆଜି ଏଇଟା ବହୁତେ କପଡ଼ା ଲତା, ବ୍ୟାଗ୍ ପତର ପ୍ୟାକିଂ କରିଛୁଁ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ପାନି, ଏଇଟା କେପ୍‌ଟା ମୁଇଁ ଧରିକି ଯିବାର୍ ଲାଗି ବାହାରୁଛେଁ। ଏଇଟା କିନି 2-3 ଦିନ ଆଗରୁ ଏଇଟା ପ୍ରୋଗ୍ରାମ୍ କରିଛୁଁ ଯିବାର୍ ଲାଗି। ତ ହଠାତ୍ ହଠାତ୍ ପ୍ରୋଗ୍ରାମ୍ ହେଲା, 3-4 ଦିନ ଆଗରୁ ନ କରିଛୁଁ ଏଇଟା। ଏଇ କେନ୍‌କି ଯିମୁ କାଣା ଯେ ସେଟା ଆପଣମାନେ ଭିଡ଼ିଓ ଦେଖିଲେ ଜାନବେ। ତ ଏଇଟା ବାହାରିଥିଲୁ ଆମେ ହେଟା ଉଲୁଣ୍ଡା, ମୋର୍ ଝିଅ ଘରେ ରହେସନ୍ କିନି, ବୋଲେ ସେନ ମୋର୍ ଝିଅ ଘର ଯିବେ, ଆମେ ଯିମୁ, ଆର୍ ଦୁଇଟା ଫ୍ୟାମିଲି ମିଶିଛନ୍। ମୋର୍ ଝିଅର ମିତ, ସେ ମୋର୍ ଶାନ୍ତି ଝିଅ, ସେ ଝିଅ ବି, ସେମାନେ ଦୁଇ ଜଣ ମାମୁଁ ସାଙ୍ଗେ ଯିବେ। ବୋଲେ ଏଇଟା ପହଞ୍ଚି ଯାଇଥିଲୁ ତାକର୍ ଘରକେ, 8 ବଜେ ପହଞ୍ଚି ଗଲୁ ମୋର୍ ଝିଅର ଘରକେ, ଏଇଟା ଉଲୁଣ୍ଡାନ। ସେମାନେ ବି ତାକର୍ ରେଡ଼ି ହେଇକିରି ଅଛନ୍, ପ୍ୟାକିଂ ପତର କରିଛନ୍। ଆଉ ଆମର୍ ଗଲା ବେଲେ ସେମାନେ ଟିକେ ରେଡ଼ି, ଏନ୍ତା କପଡ଼ା ଲତା ସବୁ ରଖିଥିଲେ, ବାକି ପୁରା ରେଡ଼ି ନାଇଁ ହେଇଥାଇ, କାଣା କି ସେ ଗାର୍ଜିଆନ୍ ମାନେ ଗାଡ଼ି ଆନବେ, ସେମାନେ ଟିକେ ଲେଟ୍‌ରେ ଆଇଲେ। ବୋଇଲେ ତାହାକୁ ଇଟା ସବୁ ଟାକିଛୁଁ ବାହାର କରିକିରି ସବୁ ସାମାନ। ତ ଦେଖୁନ୍ କେନ୍ ଆଡ଼େ ଯିମୁ କାଣା ଯେ। ଆମେ ବାହାରିଲୁ। କେନ୍‌କେ ବାହାରଲ? ଆମେ ଯିମୁ ବୃନ୍ଦାବନ। କେତେବେଲେ? ଏବେ ବାହାରୁଛୁ, ଏବେ ଯାଉଛୁ ବୃନ୍ଦାବନ ଯାଉଛୁ। ନାଇଁ, ଆମେ ହିନ୍ଦୀରେ, ହିନ୍ଦୀରେ, ହିନ୍ଦୀରେ। हम लोग निकल चुके हैं वृंदावन। नहीं निकल चुके हैं, अभी तो रुके हैं। नहीं, नहीं, अभी गाड़ी लगी है। सामने पे खड़ा है, मेरे को इंतजार कर रहा है, थोड़ा फैशन हो रहा है। ठीक है। अभी वृंदावन। वृंदावन, वृंदावन। हम लोग दोनों, बाबा माता उधर ध्यान में बैठे हैं। ठीक है, तुम लोगों को छोड़ के चले आएंगे। ठीक है, ठीक है, हम लोग बाबा माता उधर बैठेंगे ध्यान में। आप दोनों क्या कर रहे हैं? सही पकड़े। सिद्धि, आप क्या कर रहे हैं? हम खा रहे हैं बस पेट भरने के लिए। और कुछ नहीं। आपका पेट हमेशा भरा ही रहता है। हाँ, क्योंकि हमारे पेट में चूहा दौड़ता है। अच्छा जी। और कुछ नहीं है। ठीक है। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ତ ଆଜି ହେଇଗଲାନ କେତେ, ବୁଧବାର, ଆଉ ଆମେ ଏଇଟା ବାହାରୁଛୁଁ, କେନ୍‌କେ ଯାଉଛୁଁ, କାହିଁ ଯାଉଛୁଁ, ଆଉ ସେଟା ଆମର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ ଜାନବେ। ତ ଇଟା ଆମେ ବାହାରି ପଡ଼ଲୁଁ, ଇ ଟାଇମ୍‌କେ ଆମର୍ ଗାଡ଼ି ପଲେଇ ଆସିଥିଲାନ। ତ ସେ ମ୍ୟାଡ଼ାମ୍ ଘର ସେ ଆଜ୍ଞା ଯେନ୍ ତାକର୍ ଯେନ୍ ମାନେ ଯିବେ ନା, ଯେନ୍ ଯାର୍ ଗାଡ଼ି ସେମାନେ ନିଜେ ବି ଯିବେ। ସେମାନେ ଛଅ ଜଣ ମେମ୍ବର ଯାଉଛନ୍। ତ ସେମାନେ ଛଅ ଜଣ, ଆମେ ଚାର୍ ଜଣ, ମୋର୍ ଝିଅ ଘର ଚାର୍ ଜଣ, ଆମର୍ ସେ ଶାନ୍ତି ଝିଅ ଘର ଦୁଇ ଜଣ, ସବୁ ମିଶିକି ଟୋଟାଲ୍ 14-15 ଜଣ ହେଇଛୁଁ। ବୋଇଲେ ଏଇଟା ସମସ୍ତେ ବାହାରି ଗଲୁଁ ଘରୁ। ଆଉ ଘରୁ ଖାନା ପିନା ସକାଲର ଟିକେ ଟିକେ କରିଦେଇଥିଲୁଁ, ରୁଟି କଲୁଁ। ମୁଇଁ ତ ଉଲୁଣ୍ଡାରେ ପହଞ୍ଚିଲି ତ ମୁଇଁ ଖାଇଦେଲି, ମୋର୍ ଝିଅ ଘର ଭାତ ଟିକେ ଥିଲା ତ ମୁଇଁ ଖାଇ ଦେଇଥିଲି। ସକାଲୁ ଘରୁ ମୁଇଁ ବ୍ରେଡ଼୍ କ୍ଷୀର ଖାଇକିରି ବାହାରିଥିଲୁଁ। ବୋଇଲେ ଏଇଟା ବାହାରି ପଡ଼ଲୁଁ। ଏଇଟା ଆକ୍ଚୁଆଲି ଆମେ 3-4 ଦିନ ଆଗରୁ ଯେନ୍ ପ୍ଲାନ୍ କରିଥିଲୁ ନାଇଁ ବୋଲୁଥିଲି କାଁ, ଏଇଟା ଆମକୁ ଯିବାର ଥିଲା ଆମର୍ ସୋନପୁରନୁ ଆମର୍ ବୃନ୍ଦାବନ ଯିମୁ, ତାପରେ କାଶୀ ଯିମୁ, ଆଉ ଦିଲ୍ଲୀ ଯିମୁ, ଦିଲ୍ଲୀ, ହଁ, ଦିଲ୍ଲୀ ଯିମୁ। ଭାବିଛୁଁ ହେତେ କେନ୍ କେନ୍ ଆଡ଼େ ଯାଇପାରୁଛୁଁ ଯେ ଦେଖମା, ଭିଡ଼ିଓରେ ଆଗକେ ଦେଖବେ କେନ୍ କେନ୍ ଆଡ଼େ ଯାଇପାରମୁ ନାଇଁ ଯେ। ଅର୍ଚନା, ପୂଜା। ଆମର ଟିକେ ଦେଖେଇ ଦେଇ ନା, ଗୁପଚୁପ ଠେଲା। देखो इधर। ମିଠା ଟିକେ ଖାଆନ୍ତୁ, କେନ୍ତା ଲାଗୁଛେ? ସମସ୍ତଙ୍କର ନାଁ, ମୋବାଇଲ ନମ୍ବର ଲେଖିକି ପଠେଇ ଦିଅ। ହଁ, ଆରୁ 7 ତାରିଖ ପ୍ରୋଗ୍ରାମରେ ସମସ୍ତେ ଆଟେଣ୍ଡ ହେବେ, ଭୋଜି ଭାତି ସବୁ ହେବା। ଏ! ମତେ ପିଟୁଛୁ? ଉତରେ କରି ନେ ପଲାନି। କାଁ ହେଲା? ଧଡ଼କେ ଦେଖେ, ଖୁଆ, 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 ଖୁଆ ରେ। କାଁ ହେଲା ତୋର୍ ମା ତୋରା? ଇଟା ଆମେ ତାରୁ ଗୁପଚୁପ୍ ଖାଇକିରି, ଇଟା ଗୁପଚୁପ୍ ଖାଇ ସାଇଲୁଁ। ତାରୁ ଇଟା ହେଇଯାଇଥିଲାନ, 3 ବାଜି ଯାଇଥିଲାନ। ତ ଖାନା ଖାଇବାର୍ ଲାଗି ଇଟା ଗୁଟେ, ଆମେ ଇ ଟାଇମ୍ରେ ପହଞ୍ଚି ଯାଇଥିଲୁ ଛତିଶଗଡ଼। ହେଟା ଯେନ୍ ଗୁପଚୁପ୍ ଯେନ୍ ଖାଇଲୁ, ହେଟା ଆମେ ସୁନ୍ଦରଗଡ଼ରେ ଥିଲୁ। ଆଉ ଇଟା ଇହାଚିନି ଇଟା ମିଲ୍ ଖାଇବାର୍ ଲାଗି 3 ବାଜି ଯାଇଥିଲାନ ବୋଇଲେ ଇଟା ଆମେ ପହଞ୍ଚି ଯାଇଥିଲୁ ଛତିଶଗଡ଼। ଛତିଶଗଡ଼ରେ ସମସ୍ତେ ଇଟା ପଛେ ତାରୁ ଲେଟ୍ ହେବାର୍ ଆଗେ ତ ଆର୍ ନାଇଁ ଅଟକୁନ ବୋଇଲୁ, ହେତେବେଲେ ଖାନା ପିନା ଟିକେ କରିଦେସୁଁ ବୋଇଲୁ। ଇଟା ଗୁଟେ ଢାବାନ ଅଟକିଥିଲୁ ଇହାଚିନି। ଆଉ ଏନା ଖାଇଲୁ, ଭଲ୍ ଲାଗଲା ଖାନା। ମାମୁଁ ଘରକୁ ଟିକେ ଭିଡ଼ିଓ କରିଦେଇଥିଲି, ଶୁଇ ପଡ଼ିଥିଲେ ଆଗରୁ ତ ସମସ୍ତେ ଇଟା ଦେଖୁଥିଲେ ଆର୍ ହସୁଥିନୁ ସବୁ ଇଟା। ବେଲେ ତାଙ୍କର ସମସ୍ତଙ୍କୁ ତ ଝୁମରା ଲାଗୁତା, ସବେ ଘାଗା ଟିକେ ଶୁନ, ଟାୟାର୍ଡ଼ ହେଲେ ଟିକେ ଝୁମରା ନାଇଁ ଲାଗ୍ସି କେଁ? ତ ଟାୟାର୍ଡ଼ ହେଇକି ସମସ୍ତେ ଟିକେ ଶୁଆଶୁଇ କରିଥିଲୁ, ମାମୁଁକେ ହେଟା ଦେଖିଲୁ ବେଲେ ଭିଡ଼ିଓ ଟିକେ କରିଥିଲି। ଆଉ ଏଟା ଦୁହି ଝିଅ, ଏଇଟା ସେ ଶାନ୍ତି ଝିଅ ଆଉ ଝିଅ ଏଇଟା କଥା ଲାଗୁଛନ୍ କାଁ କାଣା। ଏଇଟା କାଣା କାଣା ଖାଉଛ? ଦେଖ କେନ୍ତାଟା। ଏ କାଇଁ ଜାମୁ ଗୋ ଏଇଟା? ଏଇଟା କୁଇ ଜାମୁ। ଜଙ୍ଗଲି ଜାମୁ। ଏଇଟା ଆମର ସେ ଆରଟା ରାଇ ଜାମୁ ବୋଲସନ୍। ଏଇଟା କୁନି ଜାମୁ। କୁନି, କୁନି। ଘୁଲି ହୋ। ଘୁଲି ଜାମୁ ବୋଲସନ୍। ଆଚ୍ଛା, ରାଇ ଜାମୁ ବୋଲସନ୍। ଭଲ ଲାଗୁଛି, ମିଠା ଲାଗୁଛି ଟିକେ। ଛୋଟ ଠାରେ। ତୁମେ କେନ୍ ବାଜୁ? କେନ୍ ବାଜୁ? ବଲାଙ୍ଗୀର। ବଲାଙ୍ଗୀର। ଓହୋ। ଜବରା ଭରା। ତାପରେ ଏଇଟା ଆମେ ପହଞ୍ଚି ଗଲୁ ଆମର ଛତିଶଗଡ଼ର, ଆମ ଛତିଶଗଡ଼ ଏରିଆ ଭିତରେ। ଏଇଟା ଆମେ କାଣା କି ଖାନା ପିନା କର୍ମୁ ବି ବୋଲିଥିନୁ କିନି, ରନ୍ଧା ବଢ଼ା ନିଜେ କର୍ମୁ ବୋଲିଥିନୁ, ସବୁ ସାମାନ ଧରିକି ଯାଇଛୁଁ। ବେଲେ ଏଇଟା ରନ୍ଧା ବଢ଼ା କରୁଛୁଁ ଗୁଟେ ଜାଗାନ ଅଟକିକିନି, ଗୁଟେ ପଞ୍ଚାୟତ ନ ଏଇଟା ଅଟକିଛୁଁ। ଏଇଟା ରନ୍ଧା ବଢ଼ା ସବ୍ ଆରମ୍ଭ କରିଥିଲୁ, ଦୁଇ ଝିଅ, ମୁଇଁ ସବ୍ ଏଇଟା ମିଶିକିରି ରନ୍ଧା ବଢ଼ା କଟାକୁଟି କରୁଛୁଁ। ବଢ଼ିଆ ଜାଗାଟେ ଥିଲା, ଭଲ୍ ଲାଗୁଥିଲା ସେ ଜାଗାଟା। ଆଉ ଖାଇଲୁ, ବାକି ଖାଇଲା ବେଲେ ଟିକେ ବର୍ଷା ହେଇଗଲା, କାଁ କରବେ। ତ ଦେଖୁନ୍, ଇଟା ତ ମୁଇଁ ତ ବେଶୀ ଭିଡ଼ିଓ କରି ବି ନାଇଁ ପାରି, ଆର୍ କାଣା କି ଭଏସ୍ ଓଭର୍ ଦେଲା ବେଲେ ପ୍ରୋବ୍ଲେମ୍ ହଉଛେ, କଣ୍ଟିନ୍ୟୁ ଗାଡ଼ିରେ ଗଲା ବେଲକି ଇଟା ହଉଛେ। ତ ଯଦି ଆଜିର ଭିଡ଼ିଓ ଭଲ୍ ଲାଗଲା, ସବସ୍କ୍ରାଇବ୍ ଟେ କରବେ।